ହଏ ଗୋ, ସବୁବେଲେ ଯେ ତୋର ବିହାନ ନାଇଁ ପଡ଼ବାର କାଏଁ? ତମେ ସେ ପିଲାନେ ରହିବ ଯୋ, ଆର୍ ସେ ପିଲାନେ ତମେ ଯେତେ ଛୁଆ ଜନ୍ମ କରବାର ଅଛେ କରୁଥ। ଏକାନ୍ତ ଭେଟିଲେ ରାଧାକୁ ଯୁଗେ। ଦେଖି ରାଧିକା ଉଠିଲେ। ଆର୍ ଧରି ଦୂତୀ କର ନେଇ ନିଜ ପୁର ମକର ଲୋ ମକର। ଏ ସଖୀ, କି ନିମନ୍ତେ ବିଜେ କଲ ଲୋ ମକର। ଆଗୋ ମାମୁ, କାଲେ ଗଲା, ବେଲେ ଗଲା। ତାମାନେ ତ ବିହା ହେଇକରି ବୁଢ଼ା ଘରଟେ କଲା ଯେ, ସେ ବୁଢ଼ାର ତ ଠିକ୍ ଠିକନା ନାଇଁ। ସେ ଯାଇଁ ପାରଲା ଖାଏଲା, ଯାଇଁ ପାରଲା ଶୁଇଲା। ମୁଇଁ ଘର ବଡ଼ଟେ କଲି ଯେ, ଆମର୍ ବାବୁ ନନି କରି ଦୁଇ ତିନଟା ହେଇଛନ୍ ଗୋ। ଯେ ଟୁକେଲ୍ ନାଇଁ ହେଲେ ଗୋ। ହଏ ଗୋ, ସବୁବେଲେ ଗଲୁଥିସି। ଯ ଇନେ ଯେନ୍ ବନେ ଅଛେ କିନି, ହେଥିର୍ ଲାଗି ଗଲସି। ଯ ଫୁଲ୍, ୱାଟର ଫୁଲ୍ ହେଇଗଲା, ଇଟା ଗଲସି। ଆଗୋ ମାମ, ତାଇଲେ ମୋର୍ ମକର ବୋଲୁଛନ୍, ତୁମେ ଯେନ୍ ଦିନୁ ଘର ବର କରିଗଲ ମକର, ସେ ଦିନୁ ଆର୍ ଦେଖା ବି ନାଇଁ ଦେଲ। ଗୁଟେ ଠାନେ ଖାଉଥିଲା, ଗୁଟେ ଠାନେ ଶୋଉଥିଲା, ଗୁଟେ ଠାନେ ରହୁଥିଲା। ଆଉ ଏଭେ ଦେଖା ବି ନାଇଁ ଦେଲ ବୋଲୁଛନ୍। ଏନା ରେ ମକର। ଲେଟ୍ରିନ୍‌ରେ ବସି ଦିଅ, ଖାଇଦିଅ, ବସି ଦିଅ, ଖାଇଦିଅ। ତୁମ ଢୋଲ ନ ଥି ପିଲା। ଲେଟ୍ରିନ୍‌ରେ ବସି ଦିଅ, ଖାଇଦିଅ, ଲେଟ୍ରିନ୍‌ରେ ବସି ଦିଅ, ଖାଇଦିଅ। ବୁଆ ଗୋ ବୁଆ। ଅନେକ ଦୂର ଦୂର ଚାଲୁଛେ ରେ। ଆଗୋ ମାମ। ସାମାନ। ଆଗୋ, ହଁ। ମୋର୍ ମକର ବୋଲୁଛନ୍, ସେ ଛୋଟ୍ ବେଲେ ତ କେତେ ସାଙ୍ଗ ହଉଥିଲା। ବୋଲେ ଇହାଦେ ତୁମେ ଏନ୍ତା କାମ୍ କଲ ଯେ ମତେ ପଚରାଲ ନାଇଁ, ଛୁଆ ପିଲାର୍ ମା ହେଇଗଲ ବୋଲୁଛନ୍। ଆର୍ ତୁମେ ହେଇଲ ହେଇସାରତନ, ତୁମେ ବିଲେ ଗୁଟେ ଜୁଡ଼େ ଧରତନ। ହେଲେ କାଁ କରବ, ବୁଢ଼ାଟା ଫେଲ୍, ମାଇନସ୍ ପ୍ଲସ୍। ମୁଇଁ ବି ହେନ୍ତା ଭାବସିଁ ଗୋ। ଆମର୍ ଘରେ ବି କାଁ କାଣା ଗୁଟେ ହେତା କାଏଁ ଗା ବୋଲସିଁ ଆରୁ। ନାଇଁ ହେବା। ଯେ ତୋର୍ ବିହନ ନାଇଁ ପଡ଼ବାର୍ କାଏଁ? ବିହନ ଖରାପଟେ। ନାଇଁ, ଆଗୋ ମକର। ଏ, ତୁମର୍ କେ ଗୁଟେ କଥାଟେ କହେବାର୍ କେ ଆଇଛେଁ। ଭଲ୍ କଥାଟେ କହେମି ରେ, ନାଇଁ ରିସ୍ମି ହେବ। କେବେ ତ ରିସ୍ମି ରାଗ ନାଇଁ ହୋ, ମକର ମକର ବୋଲିକରି। ନାଇଁ, ନାଇଁ, ହେନ୍ତା ଟୁକେଲ୍ ବୁବରି ନୁହେଁ। ଏ ମକର, ମକର ମାନଙ୍କୁ କିଏ ରିସ୍ମି ହେଇସି ବା କହି। ମିତା ମାସ ମକର କେ ଖରାପ ଭାବବେ କେଁ? ସତେ? ଆରେ ଦୂତିକା ବୋଇଲେ ଶୁଣ ଲୋ ସଇ, ଗୁପତ କଥା ଏ କହୁଛି ମୁଇଁ। ଏ ଗୁପତ କଥା ବୋଇଲେ କଲେ କଲେ କୁହ, ଆମର ନନୀ ଅଛନ୍ ଘରେ। ଆଗୋ ମତେ ପେଶିଛନ୍ତି ନନ୍ଦନ ନନ୍ଦନ। ମତେ ପେଶିଛନ୍ତି ନନ୍ଦନ ନନ୍ଦନ। ତୁମଠାରେ ତାଙ୍କର ବୋଲିଛି ମନ, ସେ ତ ପୁରୁଷଙ୍କ ରୀତି। ଏ ଶ୍ରୀକୃଷ୍ଣ ସଙ୍ଗେ ଆରେ ବିହାରୀ ବୁରଙ୍ଗେ। ଏ ଶ୍ରୀକୃଷ୍ଣ ସଙ୍ଗେ ଆରେ ବିହାରୀ ବୁରଙ୍ଗେ। ସଜନୀ ଲୋ, ପୂର୍ବ ଭାଗ୍ୟ ଥିଲା ତୋର। ଯେ ମାମୁଁ ଗୋ। ଓ ମା। ମୋର୍ ମକର ଆଇଛନ୍ ରେ, କାଇଁ କଥା ଯେ କହେବେ ବୋଲି ମୁଇଁ କାନ୍ ପାରିକି ଶୁନୁଛେଁ। କାଁ ବଏଲା? ଏ ଦେଖ ତ, ଏ ଭାଇ ଖାଇ ସେ ପିଲାକେ ତ ମୁଇଁ ମାନ୍ୟରେ ଭଣଜା ବୋଲସି। ଭଣଜା? ହଏ, ସେମାନେ ତ ମୁଇଁ ତାଙ୍କର ମାଇଁ ହେବି, ସେମାନେ ତ ମୋର୍ ଭଣଜା ହେବେ, କେନ୍ତା କହୁଛନ୍ ତାଙ୍କର କଥା ଦେଖ ତ। କାଁ ବଏଲା ଯେ ମା? କାଁ ବଏଲା? ମାଇଁ ବୋଲସି। ଆର୍ କାଁ ବୋଲବେ ପିଲା ମତେ? ମାଇଁ ବଏଲେ ମାଇଁ କେ କନିଆ ନାଇଁ ବନି ବଏଲେ। ଆର୍ ଲକ୍ଷ୍ମୀ ସାଙ୍ଗେ ତ ବିଷ୍ଣୁ ଭଗବାନ ଭାଇ ବହେନ ହଉଥିଲେ, ଏଟା ବର କନିଆ କେନ୍ତା ହେଇଛେ? କହ। କେନ୍ତା ହେଇଛେ? ଆର୍ ତୁମେ ତ ମାଇଁ ଭଞ୍ଜା ଭାଇ ବହେନ ଚଲୁଛେ, ମା ବୁଆ ଚଲୁଛେ, ଭାଇ ବହେନ ଚଲୁଛେ, ନିଜର ଭାଇ ବହେନ ପେ। ଆର୍ ସେ ସରୋଜିନୀ କେନ୍ତା ହେ? ମାମୁଁ ଭାଞ୍ଜି ଚଲୁଛେ। ହଏ, ଆର୍ ତୁମରଟା କାଁ କରି ନାଇଁ ଚଲେ? ସରୋଜିନୀ ବୋଲେ ମାମୁଁ ବୋଲୁଥିଲା ହେଟା କେନ୍ତା? ଯେ ମାମୁଁ ଗୋ, ହେନ୍ତା ନାଇଁ ସେ। ହଁ। ମାମୁଁ ମାନକୁ ଯଦି ଦୁନିଆରେ ଲୁକ ବିହା ହଉଥାଇତେ ବୋଇଲେ, କାଁ ହେଲା ପରର ଝିକେ ପରର ପୁଅ ଆନତେ ତ ନିଜର ଘରେ ଘରେ ଏ ମା, ଦୁନିଆକେ ଲାଗିଛେ ପରର ପୁଅକେ ପରର ଝି। ହେଟା ଆଜକାଲ ସବୁ ଚାଲିଛେ। ବର୍ଗ ଯଦି ଅଲଗା ଅଲଗା ହେଲା ବୋଲେ ତ ଛକା ଚୋର ଚାଲଲା, ହେନ୍ ବୋଲ କି। ଶହେ ବାମନ ଖୁଆବ ଯାହା। ହଁ, ହଁ। ଆର୍ ଭଞ୍ଜା ବଛରାକେ ଗୁଟ ଟିକେ ଧୁଇକରି ପାନ୍ ପିଇବ ତାହା। ନିଜରଟା କା? ଏ ମକର। ତାର ନିଜରଟା। ହେଟା ତ ଅଲଗାଟା ହି ଅଲଗାଟା। ତମେ ଯୋ ସେ ପିଲାନେ ରହି ପଡ। ପିଲାନ ରହିଥିଲି, ମତେ ଯେତେବେଲେ ଛୁଆ ପିଲା ହେଇଗଲେ ବୋଇଲେ ଆଉ ଅଲଗେଇ ଦେଲେ। ରିଜେକ୍ଟ ହେଲା। ହଏ, ଏଟା ତୁମେ ଛୁଆ ପିଲା ନୁହେଁ ଯେ ଛୁଆ ପିଲା ଗୁଟେ ପାଇବ, ପିଲାନିକେ ଚାଲ। ହଏ। ତମେ ସେ ପିଲାନେ ରହିବ ଯୋ, ଆର୍ ସେ ପିଲାନେ ତମେ ଯେତେ ଛୁଆ ଜନ୍ମ କରବାର ଅଛେ କରୁଥ। ଛୁଆ ପିଲା ହେବା। ହେଟା ଛୁଆ ପିଲା ହେବା ନାଇଁ ହୁଏ। ଆର୍ ଇଟା ଯଦି ପିଲାନିକେ ଯିବେ, କାଲକେ କାଲ, କାଲକେ କାଲ ପୁରା। ଏକୁରେଟ। ଏକୁରେଟ। ଚାଲ ଯିମା। ଯେ ମକର ଲୋ, ତମକୁ ଟିକେ ଲାଜ ସରମ ନାଇଁ ଲାଗ୍ବାର? ହେନ୍ତା କଥା କିଏ କହିସି, ମକର ମାନଙ୍କୁ କିଏ କହିସି ଗାଁ? ଆଗୋ ଦୁତିକା ବୋଇଲେ ନୁହେଁ ଅନୀତି, ପର ପୁରୁଷ ନୁହନ୍ତି ଶ୍ରୀପତି। ଦୁଷ୍ଟ ଦଳନରେ ସନ୍ତ ପାଳନ, ଦୁଷ୍ଟ ଦଳନରେ ସନ୍ତ ପାଳନ, ତହିଁ ମହିଲେ ସପାଳନ, ଧନ୍ୟ ସେ ମାନବ ଜନ୍ମ। ଆର୍ ହୋଇଲେ ଜନମ ଦେବକୀ ଗର୍ଭେ ନ ରାଧିକେ ଲୋ ରାଧିକେ। ବାବୁ ଗୋପପୁରେ ଅବସନ ଲୋ ରାଧିକେ। ଆଗୋ ମାମ, ମୋର୍ ମକର ବୋଲୁଛନ୍, ମୋର୍ ମୁନୁଷ ଅଛେ। ହେଟା ମୁନୁଷରେ ଗଣତା କରୁଛ। ନାଇଁ ଆର୍ ମୁନୁଷରେ ଗଣତା। ଆର୍ କେନ୍ତା ଗଣତା କରବେ ବୋଲୁଛେ? ହେନ୍ତାଟାକେ ମୁନୁଷରେ ପରେ ଗଣତା। ବାଇଗନ ବାରି ମୁଡ ଥାପନା। ହେଟା ଫେଲ୍। ଆଁ? ସବୁ। ଜାଗୋ ମାମୁ। ଆଁ? ଇ ମୋର୍ ମକରକେ ଯଦି କହିବ ବୋଲେ ତାକର କୁଟୁମ ଛାଡ଼ି ଦେଇକି ଆର୍ ଗୁଟାକୁ ଯିବେ ହେନ୍ତା ହେଲେ। ଆମର୍ ଛୁଆର ବାପାକେ ଘରେ ଥାଉ ପଛେ ବୁଆ, କାଇଁ ନାଇଁ ଯୋଉ କଲେ କଲେ ଥାଉ ବୋଲେ ନାଇଁ ବୋଲୁଛୁଁ। ଯେନ୍‌କେ ଯୋଉ ଚରି ବୁଲି କରି ଖାଇବା ତ ରାତି ଆଇବା ତ। ହାୟ, ପିପୁଆ କରି ମୁଆଁ ତଲନି କରିଦଉଛେ। ହାୟ। ଏ ମା ରାଧିକା ବୋଇଲେ ବାଇକି ହେଲୁ। ଆରେ ଏ ପାପ ଚରିତ୍ର କାଉଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା। ଶ୍ରୀକୃଷ୍ଣ ଅଟନ୍ତି ମାନେ ବଣଜା। ତାଙ୍କ ନାମେ କହୁ ନ ପାଇଲ ଯା, ସେ ଅବା ବାଲ୍ୟ କୁମର। ଆଗ ନ ଜାଣି କାଳିଆ କହିଥିବେ ଅବା। ଆଗ ନ ଜାଣି କାଳିଆ କହିଥିବେ ଅବା। ମକର ଲୋ। ତୋର ତ ମନେ ନାଇଁ କଲି ବିଚାର। ମକର ଲୋ। ଓଏ। ତମେ ଫେରି ଯ, ନହେଲେ ଆମର ସୁରବନୀ ଅଛନ୍ ଘରେ, ଦେଖ ତ ଆସୁଥିବେ। ଏନ୍ତା କିଏ କେଁ? ତମର ନନୀ? ହଁ, ଏ। ତମର ନନୀ କେଁ ନି ଦେବାର ତାରି? ଆମର ନନୀର ବୟସ ନି ହୁଏ, ତାହେଲେ ଥିଲା ବିହା ନି କରବା। ଆମରି। କେନ୍ କେ ଯାଇଥିଲେ ତିନଟା ଚାରଟା। ଲିସିଲିଆ ପିଲା ବୋଲୁଥିଲା ଯେ ତାକର ନନୀ କାଚି ଗାଧି କରି ରହିଗଲାନ, କେନ୍ ଆଡ଼େ ନି ଦେବାର ତାର ବୋଲୁଥିଲା। ହେ, ତିନଟା ଚାରଟାର ମା ହେତାନ କେନ ଦେଇଥିଲେ? ତମର ନନୀ ପରେ ସତେ କି ମିଛେ ଟ୍ରେନରେ ଯାଏସି ପରେ? ହଏ, ପଢ଼ି ଯାଏସନ୍ ଏଟା ଟ୍ରେନ୍ ଥି। ଓ, ପଢ଼ି ଯାଏସି। ହଏ। ଝୁମରା ଲାଗବା କାଏଁ? ଝୁମରା ଭାଙ୍ଗି ଯିବା। ନିଦ ହେବ ନାହିଁ। ଆରେ!